କେତେ ଡାକସ ଦୂତୀ ବୋଲି, ହେ ମତେ କେତେ ଡାକସ ଦୂତୀ ବୋଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ଡାକ୍ ଶୁନି ମୁଇଁ ସରମି ଗଲି, ଡାକ୍ ଶୁନି ମୁଇଁ ସରମି ଗଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ମତେ କେତେ ଡାକସ ଦୂତୀ ବୋଲି, ମତେ କେତେ ଡାକସ ଦୂତୀ ବୋଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। କେତେବେଲେ ହସୁ, କେତେବେଲେ ରୁଷୁ, କେତେବେଲେ ହସୁ, କେତେବେଲେ ରୁଷୁ। ହେନ୍ତା ନାଇଁ କରବ ପିଲା। ଯେ ମାମୁଁ ଗୋ, ହେତେ ରଗଡ଼େ ତୁମର ଯେନ୍ ଏରୋପ୍ଲେନ୍ ନାଇଁ ଯାଉଛେ, ଟିକେ କଲେ କଲେ ଚଲାବ। ବାବୁ ଗୋ। ହେଁ। ଆର୍ କେନ୍ତା ହେଇସନି ପିଲା ଜାନିଛ? କେତେବେଲେ ହସୁ, କେତେବେଲେ ରୁଷୁ, କେତେବେଲେ ହସୁ, କେତେବେଲେ ରୁଷୁ। ହେ ଜନା ଗଲା ନା ତୋର ଚାଲି ଢାଲି, ଜନା ଗଲା ନା ତୋର ଚାଲି ଢାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ବାବୁ ଗୋ। ହୋ, ହୋ। ଆଗୋ ମାମୁଁ, ମାନେ ରଜା ଘରର ପିଲା। ହେଲେ ତାକର କିଛି ବି ବୁଦ୍ଧି ଶକ୍ତି ନାଇଁ ନ କାଁ ବୋଲ। ବାବୁ ଗୋ। ହଁ। ଆଗୋ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ବୁନ୍ଦେ ନାଇଁ। ପୁରା ଏରୋପ୍ଲେନ୍। ମଣିଷ ମାରେ। ବାବୁ ଗୋ, ଆଗୋ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ତୁଟେ ନାଇଁ। ସରମ୍ ନି ନା ବଇଛାନ୍। ଆଗୋ ମାମୁଁ, ଏମାନେ ରଜା ଘରର ପିଲା, ଇତାକର କାଣା ଉନା ଅଛେ, ହେଟା କହ ତ। ଇତାକର ଚଲନ୍ ବ୍ୟବହାର ବେଲେ ଟିକେ ନାଇଁ କି ରଚେ ନାଇଁ କି ଥୁପେ ନାଇଁ, ତାକର ଲାଜ ସରମ୍ ବି ନାଇଁ ଲାଗ୍ବା। ବା, ଇ ଗାଁ ରଜା ଘରର ପିଲା ଏନ୍ତା ହେବା କାଁ ଯତ ଦେଖବ। ମାଇ ପରର ଝି ବହନ ମାନକେ ଆଁଖି କରସନ୍ ଇ ପିଲା ଗୋ। ପରଦୁଷ୍ଟିଆଟା ଇ ପିଲା। ବାବରେ, ଇ ପରରଟା ନାଇଁ ଦେଖବାର, ଘରରଟା ଦେଖବ ଯେ ସଂସାର ଚଲବା କେନ୍ତା କିରି? ହେ, ତମକୁ ଟିଡ଼ା ଟୁକେଲ ନାଇଁ ମିଲୁଛନ୍ ବୋଲେ ମତେ କହବ, ରାଣୀ ଛାଡ଼ି କରି ମୁଇଁ ବିହା କରିଦେବି। ଆରେ ଯାହାର ପତି ଥାଇସି, ଯାହାର ଶାଶୁ ଶଶୁର ଥିସନ୍, ତାହାକେ ହେନ୍ତା ନଜର କରସନ୍? ତମକୁ ଲାଜ ସରମ ବୋଲବାର ଜିନିଷ ଟିକେ ବି ନାଇଁ ନା ତମକୁ? ଛି। ଯାହାର ମନ ଯେନେ ଥିସି। ବୋଲେ ତୁମର ମା ଠାନେ ବି ତୁମର ମନ ଥିବା? ମା ଠାନେ କେନ ମନ ତ ଥିସି? ହଁ? ଯାହାର ଠାନେ ଯେନ୍ତା ମନଟା ଥିସି, ସେଠାନେ ମଲି ଫୁଲ ଫୁଲ ବାସେ। ସତେ? କାର ଭାଗେ ଖିରି ପୁରୀ, କାର ଭାଗେ ସୁଖା ମୁଢ଼ି ପାଉଛେ। ହେନ୍ତା କାଁ? ଆଗ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ ମା, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ବୁନ୍ଦେ ନାଇଁ। ଅଧା ରାତି ଆସୁ ଇ ଘରେ ପଶୁ, ସେ ଘରେ ପଶୁ, ଇ ଘରେ ପଶୁ। ମାମୁଁ ଗୋ, ଅଧା ରାତି ପିଲା ଆଏସନ୍, ଆର୍ ଇ ଘରକେ ପଶି ଯାଉଥିସନ୍, ହେ ଘରକେ ପଶି ଯାଉଥିସନ୍, ସେ ଘରକେ ପଶି ଯାଉଥିସନ୍। ହେଲେ କାହିଁ ଲାଗି ଜାନଛ? ଇ ପିଲା ଇ ଦହି ଟିକାକ, ମହି ଟିକାକ ଲାଗି ବୋଲି ହେନ୍ତା ଚୁର୍ ଚଣ୍ଡାଲ ହେଇ ବୁଲୁଥିସନ୍ ଇ ଘର ସେ ଘର। ହେ ତ କୁକିଲା ଦେବ ଗୋପରବାଲି, ହେତାକୁ ବେଢ଼ା ଦେବେ ଗୋପରବାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ହେ ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ବାବୁ ଗୋ। ଆର୍ ଗୁଟେ କଥା ଗୋ ମାମୁଁ, ହେଟା ବି ତୁମେ ନାଇଁ ଜାନି? ତାକର ମା କେତେଟା ଜାନିଛ? ତୁମେ ନାଇଁ ଜାନି ତାକର ମା କେତେଟା ଯେ? ହେନ୍ତା ନାଇଁ ଗୋ ପିଲା, ହେଲେ ସଉକର ମା ଗୁଟେ, ହେଲେ ଇ ପିଲାର ମା, ଇ ଚୁର ଚଣ୍ଡାଲର ପିଲା ମା ଦୁଇଟା। ହେ ଗୋ। ହେ ଗୋ ମାମୁଁ, ଆଗ ଦୁଇଟା ମାର୍ ଗୁଟେ ପିଲା, ସବୁ ପାନିର୍ ଧାରେ ଗଲା ଗୋ। ଯିଏ ବି କହେଲେ ମଲା, ମା ନାଇଁ କହେଲେ ବି ମଲା। ହେ ଦୁଇଟା ମାର୍ ଗୁଟେ ପିଲା, ସବୁ ପାନିର୍ ଧାରେ ଗଲା ଗୋ। ଯିଏ ବି କହେଲେ ମଲା, ମା ନାଇଁ କହେଲେ ବି ମଲା। ତୋର୍ ଗୁଣ ଚଲନ ଜନାତ ଗଲାନ, ତୋର୍ ଗୁଣ ଚଲନ ଜନାତ ଗଲାନ, ଜନାତ ଗଲାନ, ଜନାତ ଗଲାନ। ମାମୁଁ ଗୋ, ଇଟା କାହାର ଲେଖା ଜାନିଛ? ଏଇଟା ପଞ୍ଚାନନ ଲେଖେ ଭାଲି, ଏଇଟା ପଞ୍ଚାନନ ଲେଖେ ଭାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି, ମୋର ରାଜା, ମୋର ଧନ, ମୋର ସୁନା ଗୋ ମୟୂର ଚୁଲି। ବାବୁ ଗୋ, ତୁମେ ତ ରଜା ଘରର ପିଲା, ତୁମର କାଣା ହୁନା ହେଲା ଗୋ ପିଲା, ହେଟା ଟିକେ ବୁଝେଇକିରି କହିଦେବ। ଆର୍ ହେ ଚୁର୍ ଚଣ୍ଡାଲ ନାଇଁ ହଉଛ, ଇ ଘରକେ ପଶିକିରି ଦହି ମହି ଖାଇ ଦଉଛ, ସେ ଘରକେ ପଶିକି ଠେକି ମଠିଆ ଯାହାଦେରେ ଫଟେଇ ଫୁଟାକି ଚାଟୁଛ ନା, ହେନ୍ତାଟା ଛାଡ଼ି ଦିଅ ପିଲା। ହେଲେ ଇଟା ମତେ ନ ନିଦା ବନ୍ଧା ହେବା ନା ଗୋ ମାମୁଁ? ପିଲା, ସବୁ ପଛେ ଛାଡ଼ମି। ଭଲସେ ଜାନିଛନ୍ ମୋର୍ ଦୋସ୍ତ। ସଞ୍ଜୟ ମତେ ଭଲସେ ଜାନିଛନ୍। ମୁଇଁ ସବୁ ଜିନିଷକେ ଛାଡ଼ି ପାରସି ଗୋ ସଜନୀ। ହଏ ଗୋ ବାବୁ। ଆରେ ଚାଟବାଟା ବୋଇଲେ ମୋର୍ ଅଭ୍ୟାସ। ମୁଇଁ ନାଇଁ କହୁଛେଁ, ଇ ପିଲା ସବୁ ଛାଡ଼ବେ, ହେଲେ ଇ ଚୁର୍ କାମଟା ଆର୍ ଇ ଠକରା ଯାଦୁଆ ବେଧୁଆ କାମଟା କେଭେ ନାଇଁ ଛାଡ଼। ହେଟା କେଭେ ନାଇଁ ଛାଡ଼ର ନି ପିଲାକେ। ମୁଇଁ ଏଡ଼କି ଦିନୁ ଗୋ ନାହି କାଟିକି ତେଲ୍ ଦେଇ ଦେଇ ଅହେଁ ଅହେଁ କି ସେ କେତେ ଯେତେ ବୁଝାଲି ନାଇଁ ବୁଝିଲେ। ଗୁଟେ କଥା ନାଇଁ ବୋଲଛେ, ନାଇଁ ବୁଝି ପାରବା କେ? ତୁଇ ଗୁଟା ନ ବଲ। ଦିଦି ଗୋ। ବାବା। ସେଟା କେନ୍ ନଦୀରେ ଭାସିଛେ କହିଦେବି କି ଆମର ସିନା? କହିଦିଅ ଗୋ ବାବୁ। ଦିଦି ଗୋ, ଦିଦି। ବାବା। ହେ ଗୋ, ଦିଦି। ଆହାରେ ଗୁଲଗୁଲା। ଦିଦି ଗୋ। କହିଦେବି ମାନେ କଥା ମୋର ମନ କେନ୍ତା ନାଇଁ କେନ୍ତା ଲାଗି ଯାଉଛି ଗୋ ଧନ। ହେତ୍କି ରଗଡ଼େ ଥିପି ପଡୁଛେ। ଦୁତି ଗୋ ଦୁତି। ଆହା। ହେ ଗୋ ଦୁତି। ହେ ମୋର ଦେହ ଟିକେ ତାମିଡ଼ି ଦେଖ ଗୋ ଆନୁଛେ ଦାଦି। ଏ ମାମୁ, ମିଟର ଟିକେ ଦିଅ ତ ପିଲା, ଦେଖସି ତ। ଦେଖୁଛ, ଏଇଟା ତାତି ଟିକେ ହେଲେ ଅଛେ। ପୁରା ଜିରୋ ହେଇଯାଇଛେ। ମୋର କାଁ? ଦିଦି ଗୋ, ୱା, ୱା। ଦିଦି ଗୋ, ଦିଦି। ହେ ଗୋ ଦିଦି। କି ମୋର ଦେହ ଟିକେ ଟାମିଡ଼ି ଦେଖ ଗୋ, ଆନୁଛେ ଦାଦି। ଶୁନିଥ ଗୋ, ଦଦା ଭାଇମାନେ। ଆଗୋ ବସିଥିଲି କଦମ ତଲେ ମୁଇଁ ବୁଲୁଥିଲି ଗୋ, ଇ ମାହାରପାଲିର ଯମୁନା କୂଲେ। ଏଟା ଜାନିକି ତ କହୁଛେଁ, ଇନେ ନ ମନଟା ଥିବା, ଇ ମାହାରପାଲିରେ ନ। ଇଟା ମୋର ଗପୁରେ। ହଁ। ଇଟା ମୋର ଘର ଦୁଆରେ, ମୁଇଁ ଏଡ଼କି ଦିନ ଠାନୁ। ସବ୍ ଭାଇ ଯେନ୍ ଦେତେ ନା ନଲିଆ ଅଛେ। ହେ ବିଲ୍ଡିଂଟା କାଁ ଗୋ ପିଲା ତୁମର? ହେଁ? ହେ ବିଲ୍ଡିଂଟା। ହେ ମହେନ୍ଦ୍ର ଗୁରୁଙ୍କର ସାଙ୍ଗେ ସବୁଦିନ ଆମେ ଗାଏ ଚରେଇ ଯାଉଥିଲୁ, ବୁଝିଲ? ସତେ? ହଁ, ବୁଝିଲ, ମହେନ୍ଦ୍ର ବୁହାଟ। ହେଟା ଆମର ସେମାନେ ଗୋ। ହେଁ? ଆମର ସେମାନେ। ଏ ବୁଆ, ତାଙ୍କର କୁଟୁମ ଆଇଛନ୍ ରେ, ତୋତେ ଇନ ରଖି ନି ଦିଅନ୍ ନ। ଏ ମା ଗୋ, ମୁଇଁ ଆଗୋ ସେ ପଛେ। ହେନ୍ତା କେଁ? ନା ବେ, ଆଗୋ ବସିଥିଲି କଦମ ତଲେ ମୁଇଁ, ଖେଲୁଥିଲି ଗୋ ଯମୁନା କୂଲେ। ଦୁତି ଗୋ। ବାବା। ଆଜି ଚମକି ଦେଲି ମୁଇଁ ହେ ମୋର ଧନକେ ଦେଖି। ଏ ବା, ମୁଇଁ କେନ୍ତା କେନ୍ତା ହେଲା କାଁ ବୋଲେ ମୁଇଁ ଚମକିକିରି ଘୁଚି। ଆଗୋ ଚମକି ଦେଲି ମୁଇଁ ଧନ ଗୁଟେକେ ଦେଖି। ହଁ, ହଁ। ଦେହ ଟିକେ, ଦେହ ଟିକେ ଟାମଡ଼ି ଦେଖ। କେତେ ପାୱାର ଅଛେ ଦେଖୁଛ ତ। ଥୁକି ଥୁକା ଟିକେ ଦେସି ଗୋ। ଚମକି ପରେ ଥୁକି ଦେଲେ ଛାଡ଼ସି କାଁ ସେ କପିଲା? ଦୁତି ଗୋ ଦୁତି, ହଏ ଗୋ ଦୁତି। ଦେହ ଟିକେ ଟାମଡ଼ି ଦେଖ, ଆନୁଛେ ଦାଦି। ହେ ଦୁତି ଗୋ ଦୁତି, ହଏ ଗୋ ଦୁତି। ଦେହ ଟିକେ ଟାମଡ଼ି ଦେଖ, ମାନୁଛେ ଦାଦି। ଏ ବସିଥିଲି କଦମ ତଲେ ମୁଇଁ ବୁଲୁଥିଲି ଗୋ ଯମୁନା କୂଲେ। ଏ ବସିଥିଲି କଦମ ତଲେ ମୁଇଁ ଖେଲୁଥିଲି ଗୋ ଯମୁନାର କୂଲେ। ମଲା, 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 ଗାଡ଼ସୁଆ। ନା ତ ବାଲ କାଟି ଦେମି। ହେ ଆଜି ଚମକି ଦେଲି ମୁଇଁ ଝନକେ ଦେଖି। ଦୁତି ଗୋ ଚମକି ଦେଲି ମୁଇଁ ଝନକେ ଦେଖି। ଦେହ ଟିକେ ଟାମଡ଼ି ଦେଖ, ଆନୁଛେ ଦାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି, ଆ ଗୋ ଦୁତି। ଦେହ ଟିକେ, ଦେହ ଟିକେ ଟାମଡ଼ି ଦେଖ, ଆନୁଛେ ଦାଦି। ପିଲା, ମୋର୍ ବତରେ ମୁଇଁ ବସିଛେଁ, ଘର୍ କାମ ମୁଇଁ କରୁଛେଁ, ସେ ବତରେ କାଣା ହେଇଛେ ଜାନିଛ କେଁ? ଆଗୋ ଦିଦି, ଆଗୋ ବସିଥିଲି କଦମ ତଲେ, ଆର୍ ତମେ ଗଲ ସଖୀଙ୍କର ମେଳେ ଗୋ, ତମେ ଗଲ ଯମୁନା ଜଳେ। ଯେ ତୁମେ କଦମ ତଲେ କାଁ କରୁଥିଲ? ବାବରେ, ତୁଇ ସକାଲ ପାଇଲେ ମୋର୍ କାମ ଜାନିଛୁ, ଗାଦା ମୋର୍ ଯେତେ ଅଛନ୍, ମାହାରପାଲିଟା ସବ୍ ଚରାସି। କଦମ ତଲେ ଚରଉଥିସନ୍ କି ହେ ବାରବାହନିଆ ଖେତ ବାହଲେ ପଡ଼ିଆରେ ଚରଉଥିସନ୍? ହାଁ? ଇ କଦମ ତଲେ ବସିକରି ଗାଇ ଚରଉଥିସନ୍ କି ବାରବାହନିଆ ଚରଉଥିସନ୍? କଦମ ତଲଟା ହଉଛେ ମୋର୍ ବସା। ହଁ। ହଁ, ଇ ହଉଛେ ଗାଦା ମୋର୍ ଯେନ୍ ଆଡ଼େ ଧାନ ଖାଇ ଯାଇଥିବେ, ହଁ। ଧାନ ଚାଷ ମାନ ହେଇଛେ। ହଁ। ଦେଖ ତ ରେ ଦିଲୀପ କେନ୍ ଆଡ଼େ ବୋଲି ଏ ବୁଲେଇ ଆନମା ସେ ଯେନ୍ ଯେନ୍ ଆଡ଼େ। ହେମାନେ ବୁଲଉଥିସନ୍, ତମେ କଦମ ତଲେ ଦେଖିକି ଡୁଙ୍ଗି ଡୁଙ୍ଗି ଦେଖୁଥିସ, ପରର ଜୀବନ ମାନେ କେନ୍ତା ଗାଧି ଯାଉଛନ୍, କେନ୍ତା ଚାଲୁଛନ୍। ଶୁଣ ତ। ହଁ। ଆଗୋ, ଆମେ ତ ଆମର୍ ଭାଗରେ ବସିଛୁ, ତମର୍ ଭାଗରେ ତମେ ଯମୁନାକେ ଯାଉଥିଲ, ସେନେ କାଣା କରିଥିଲ କହେମି? କାଣା କରିଥିନୁ ଗୋ ସେନେ? ଆଗୋ ବସିଥିଲି କଦମ ତଲେ, ଏ ତମେ ଗଲ ଯମୁନା ଜଳେ ଗୋ, ତମେ ଗଲ ସଖୀଙ୍କର ମେଳେ। ଏ ବସିଥିଲି କଦମ ତଲେ, ଏ ତମେ ଗଲ ଯମୁନା ଜଳେ ଗୋ, ତମେ ଗଲ ସଖୀଙ୍କ ମେଳେ। ତୁମର ଭିଲେ ଥିଲା ଲହର ମଣିଟେ, ସପୁରୀ ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ଏ ତୁମର ଭିଲେ ଥିଲା ଲହର ମଣିଟେ, ସପୁରୀ ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ବାବୁରେ, ଇଟା କର ହେଇତେ ଲହ ବାଙ୍ଗରି ନାଇଁ ହେଇଥାଏ। ଦିତି ଗୋ, ହେ ତୁମର ମଝା ମଝି ଯେନ୍ ଧନେ ଯାଉଥିଲା, ଏଟା କାହାର ଘରର ଗୋ? ଏ ମା, ହେଟା କିଏ ଯେ ନାଇଁ ଜାନି। ଏଡ଼କି ଟିକେ ଯେନ୍ ହେଇଥାଏ, ବୁଆ, ତାର ପାୱାର କମ୍ କାଏ ରେ ମଝିଟା? ହେ ମଝିଟା ନାଇଁ ଗା। ହଁ। ହେଟା ସେ ତୁମର ମା ଗୋ। ବାବୁରେ, ମୋର ମା ହେବେ ଟିକେ କାହିଁ ଯିବା? ହେ ମଝା ମଝି ଯାଏସି ଯେ କପଡ଼ା କାଚି ଆନି ବୋଲେ ଗଞ୍ଜା ବୋହିକିରି ଗଲେ। ମୋର ମା ରଜା ଘରର, ନନ୍ଦ ରଜା ମୋର ବାପା, ନନ୍ଦ ରାଣୀ ମୋର ମା। ହେ ଦେଖ, ଚୌକିରେ ବସିଛେ। ଦେଖୁଛ? ସତେ? ମୋର୍ ମା ହେନ୍ତା ଘରେ ବସେ। ଆର୍ ତୁମର୍ ମା ତ ରଜା ଘରର୍ ବହର୍, ରଜା ଘରର୍ ଝି, ରଜା ଘରର୍ ସବୁ ହେଇ ପାରୁଛେ। ହଁ। ଆର୍ ତୁମେ କାଁ ହେଲା ଯେ ଚୁର୍ କାମ ଖାଲି କରୁଛ? କିଏ କି? ତୁମେ ଗୋ। ବାବୁରେ। ତୋକୁ ହେଟା ଶିକ୍ଷା ଦୀକ୍ଷା ତୁମର୍ ବୁଆ ନାଇଁ ଦେ? କହିଦେମି ହେଟା ବି। ବାବୁରେ, ଇ ତୁମର୍ ଭିଲେ ଥିଲା ଲହର ମଣିଟେ, ସପୁର ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ବାବୁରେ, ହେ ଧନ ହସି ଦେଲା ସତେ ମୁଲକି ହସି। ହେ ମତେ ଦେଖି ଦେଲା, ହେ ମତେ ଦେଖି ହସି ଦେଲା ତାର ମୁଲକି ହସି। ଦେହେ ଟିକେ ତାମ୍ବିଡ଼ି ଦେଖ, ନି ହେବାରଟା କି? ହେ ଦିତି ଗୋ ଦିତି, ହେ ଗୋ ଦିତି, ଦେହେ ଟିକେ ଟାଙ୍ଗଡ଼ି ଦେଖ, ଆନୁଛେ ତାତି। ପିଲା, ହେ ଯେନ୍ ମଝା ମଝି ଯେନ୍ ଯାଉଛନ୍, ଇଏ ମୋର୍ ଭାବେ ମୁଇଁ ବସିଛେଁ। ହଁ। ତମେ ତ ତୁମର ବାଟରେ ମୁଡ଼ ଗାଡ଼ିକିରି ଯିବାର କଥା। ହଁ। ପିଲା, ମୁଇଁ ବସିଛେଁ କଦମ ତଲେ, ମୋରଟା ଇଟା ଚାଲିଛେ ବଲ ତ। ଚାଲିଛେ। ସେ ସମୟ ଆଥି କାଁ କରୁଛନ୍? କାଁ କରୁଛନ୍? ପିଲା, ଚୁଛାକେ ଜଲି ଯାଉଛେଁ। ଦେଖିଦେଲେ କାହାର ଜୀବନ ସହେବାରେ? ଦି ପା ଚାଲି ଯାଉଛେଁ। ଫେର୍ ଟିକେ ଚାଲି ଯାଉଛେଁ, ଫେର୍ ଖେଲେ। ବୋଲେ ତମକୁ ଦେଖୁଥିନୁ ବୋଲି ତୁମେ କାଁ ହେଇ ଜାନଲ? ତମକୁ ଆମେ ଲଉଟି ଲଉଟି ଦେଖୁଥିନୁ ବୋଲି ତୁମେ କାଁ ହେଇ ଜାନଲ? ଆରେ, ତମେ ଲେହଟି ଲେହଟି ଆମକୁ ଦେଖୁଥିଲ ବୋଲିକିରି। ହେ ଦେଖିକିରି ମୁଇଁ ହେତ୍କି ପାଗଲ ହେଇଯାଇଛେଁ। ବୋଲେ ଆମେ ତାହାକୁ ଲଉଟି ଲଉଟି ଦେଖୁଥିନୁ, ସେମାନେ ଆମକୁ ନାଇଁ ଦେଖୁଥିଲେ। ତାରପରେ କାଣା ହେଇଛେ ଜାନିଛ ପିଲା? ଏ ବାବୁରେ, ଆମେ ମାନେ ତମକୁ ଦେଖୁଛୁ ବୋଲିକିରି ତମେ ଦେଖବାଟା କିଛି ନୁହେଁ। ହଁ। ଆର୍ ଆମେ ଯଦି ତମକୁ ଦେଖିଦେନୁ ପିଲା ଜାତି, ହଁ। ହେ ତାର ହେ ପିଲା ଦେଖୁଥିଲା ତ, ଆଗୋ ମୋ ବାବା ସେ ମତେ ଲାଇନ ମାରୁଥିଲା ତ, ନେ ତମରଟା ବୋଇଲେ ଶ୍ରୀମୁଖ। ଆଗୋ ମାମୁ, ଯଦି ଟିକେ ଘରକେ ଯଦି କଲ୍ ଟିକେ କରୁଥିବ, ରଙ୍ଗ ନମ୍ବର ଯଦି ଲାଗି ଯାଇଛେ ପିଲା କନିକେ, ସେଟା କେଥର ରିପ୍ଲାଇ ଦଉଥିବ ଜାନିଛ? ତାପରେ ସେ ସମୟ ଆଥି କାଣା ହେଇଛେ ଜାନିଛ? ଆମେ ମାନେ ତମକୁ ଦେଖୁଛୁ ବୋଲି ଆଇବ୍ରୋ ଟିକେ ସଜେଇ ହଉଛ, ଲିପଷ୍ଟିକ ଟିକେ ମାରୁଛ, ବାଲ୍ ଟିକେ ଏନ୍ତା କି ଛାଡ଼ି ଦେଇକି ଯାଉଛ। ଆରେ କାହାର ଲାଗି ତମେ ସଜେଇ ହଉଛ? ଆମର ଲାଗି ଆମେ ସଜେଇ ହଉଛୁ। ଆମେ ମାନେ ଦେଖୁଛୁ ବୋଲି ସଜେଇ ହଉଛ। ଆମେ ନାଇଁ ଦେଖେଇ ହେବା ତ। ଆମେ ମାନେ ଯଦି ନାଇଁ ଦେଖତୁ। ହଁ। ହଁ, ଦେଖ, ଏ କେତେଟା ବୁଲୁଥିଲା ଯେ ଫଟୋ କରିକି ଆଣିছে। ହେ କୁକୁର ବି ତମମାନଙ୍କୁ ନାଇଁ ଦେଖ। ସତେ। ଆଗୋ, ଆମକୁ ଦେଖୁଛନ୍ ବୋଲି ପରା ଆମେ ସଜେଇ ହଉଛୁ। ଆରେ, ହେଇଛେ କହୁଛେଁ ଶୁନ। କହିଦିଅ। ବାବୁରେ, ତାପରେ କାଣା ହେଇଛେ ଜାନିଛ କାଁ? ଏ ଦୁତି ଗୋ। ଓଏ। ସେ ସମୟ ଥି କାଁ ହେଇଛେ ସୁନା ଜାନିଛ? କାଁ ହେଇଛେ? ଏ ଧାର ମୁହିଁ କଜଲି ଆଖି, ଏ ଚାଲୁଥିସି ରେଡ଼ିକେ ଦେଖି ଧନ, ଚାଲୁଥିସି ରେଡ଼ିକେ ଦେଖି। ଦେଖୁଛ, କେତେ ଆଡ଼େ ରେଡ଼ିକେ ଦେଖୁଥିବାର ଇଶାରା କରୁ, ଇନକେ ଦେଖୁଛେ ବୋଲେ। ହଁ। ହେଟା ମକେ ଦେଖୁଛେ, ଇନ୍ଦା କରବାଟା ମତେ ଦେଖ। ସତେ। ଏ ଧାର ମୁହିଁ କଜଲି ଆଖି, ଏ ଚାଲୁଥିସି ରେଡ଼ିକେ ଦେଖି ଗୋ, ଚାଲୁଥିସି ରେଡ଼ିକେ ଦେଖି। ଏ ଧନ ମୋର ସୁଲ ବୟସୀ, ଏ ବରଷେ ବି ନାଇଁ ହୁଏ ବେଶୀ, ବରଷେ ବି ନାଇଁ ହୁଏ ବେଶୀ। ଏ ଆଜୁ ହିଁ, ଏ ଧାର ମୁହିଁ, ଆଗୋ ଧାର ମୁହିଁ କଜଲି ଆଖି। ଚାଲୁଥିସି ରେଡ଼ିକେ ଦେଖି ଗୋ, ଚାଲୁଥିସି ରେଡ଼ିକେ ଦେଖି। ଲାଜ କରି ଲହରୀ ଲତା, ଏ ସରାବନର କାକେର କସି ଗୋ, ସରାବନର କାକେର କସି। ତାର ବିନେ ଧନ ବଞ୍ଚି ନାଇଁ ପାରେ ନ, ରହି ନାଇଁ ପାରେ ନ, ବଞ୍ଚି ନାଇଁ ପାରେ ନ। ତାର ବିନେ ଧନ ରହି ନାଇଁ ପାରେ ନ, ବଞ୍ଚି ନାଇଁ ପାରେ ନ, ରହି ନାଇଁ ପାରେ ନ। ଇ ଯାଇ ଧନକେ ମୋର୍ ଆନବ ଡାକି। ଦୁତି ଗୋ, ଯାଇ ଧନକେ ମୋର୍ ଆନବ ଡାକି। ଦେଖେ ଟିକେ ଟାମଡ଼ି ଦେଖ, ଆନେ ଛେଟାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେଖେ ଟିକେ ଟାମଡ଼ି ଦେଖ, ଆନୁ ଛେଟାଦି। ଆଗୋ ଦୁତି ଗୋ। ଏ କପାଲେ ତାର ଟିକିଲି ଟିକା। ଏ ଦେଖୁଥିଲେ ରଟକ ଜୁଠା ଗୋ, ଦେଖୁଥିଲେ ଚକ ଜୁଠା। ଏ କପାଲେ ତାର ଟିକିଲି ଟିକା। ଏ ଗୁରା ମୁହଁକେ ରଟକ ଜୁଠା ଗୋ, ସକା ମୁହଁକେ ସଟକ ଜୁଠା। ଏ କହ ଦୁତି, କେନ୍ତା ନାଇଁ ହେତା। ଏ ପଡ଼ିଗଲେ ଆମେ ଦୁଇଟା ଗୋ, ପଡ଼ିଗଲେ ଆମେ ଦୁଇଟା। ଇତର ବିନା ମୁଇଁ ମହରା ଖାଏମି, ମହରା ଖାଏମି, ବାତ ଲଗେଇ ହେମି। ଏ ତାର ବିନା ମୁଇଁ ମହରା ଖାଏମି, ମହରା ଖାଏମି, ଫାଶୀ ଲଗେଇ ଦେମି। ଏଇଟା ଅଧମ ବିପିନ ଦେଇଛନ୍ ଲେଖି। ଏଇଟା ଅଧମ ବିପିନ ଦେଇଛନ୍ ଲେଖି। ଏଇଟା ଦଣ୍ଡ ମହର୍ଷି, ଏଇଟା ଦଣ୍ଡ ରତ୍ନ ବିପିନ ଦେଇଛନ୍ ଲେଖି। ଦେଖେ ଟିକେ ଟାମିଡ଼ି ଦେଖ, ଆନେ ଛେଟାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେଖେ ଟିକେ ଟାମିଡ଼ି ଦେଖ, ଆନେ ଛେଟାଦି। ଆଗୋ ଦିଦି ଗୋ। ବାବା। ହେ ଧନମାଲି କେ ମୋର ହେନ୍ତା ଗୁଲଗୁଲା ହେଇକିରି ମରି ଯାଉଛେ ନ ମୋର ସୁନା। ଆର୍ ତମେ ଯ, ଯେନ୍ତା କି ହେଲେ ଟିକେ ବୁଝେଇ କରି କହବ, ଆନିଦେବ।